ନମସ୍କାର ଫ୍ରେଣ୍ଡ, ଆଜି ଫେର୍ ଥରେ ଗୁଟେ ନୂଆ ଭିଡିଓ ଆପଣମାନଙ୍କର ଲାଗି ଆନିଛେଁ, ଯେନ୍ଟା କି ଆମର୍ ଓଡ଼ିଶା ଗ୍ରାମୀଣ ବ୍ୟାଙ୍କ ଆକାଉଣ୍ଟରେ କେନ୍ତା କରି ଆମେ ମନି ଟ୍ରାନ୍ସଫର କର୍ମା ୟୋନୋରୁ, ସେ ବିଷୟରେ ଇ ଭିଡିଓରେ ଆପଣକେ ବତାମି। ତ ଯେନ୍ ଭିଡିଓ ଗୁଟେ ମୁଇଁ ଆଗରୁ ଅପଲୋଡ କରିଥିନି, ଯେନ୍ଟା କି ୟୋନୋ ପୁରୁଣା ଭର୍ଜନ ଥିଲା, ସେଥିରେ OGB ଆକାଉଣ୍ଟକୁ ଟ୍ରାନ୍ସଫର କରି ହେଉଥିଲା। ଲେକିନ୍ ଏଛେନ୍ ନୂଆ ଅପଡେଟ୍ ଆସିଯାଇଛେ ୟୋନୋର, ସେଥିର୍ଲାଗି ସେନୁ ଆମର୍ OGB, ଯେନ୍ଟା କି ଓଡ଼ିଶା ଗ୍ରାମୀଣ ବ୍ୟାଙ୍କକେ ମନି ଟ୍ରାନ୍ସଫର ଆଉ କରି ନେଇ ହେବାର୍ ନ। ତ କେନ୍ତା କରି ଆମେ ମନି ଟ୍ରାନ୍ସଫର କର୍ମା ଓଡ଼ିଶା ଗ୍ରାମୀଣ ବ୍ୟାଙ୍କକେ, ସେ ବିଷୟରେ ଇ ଭିଡିଓରେ ଆପଣମାନଙ୍କୁ କହେମି। ତ ଯେନ୍ ମାନେ ବି ମୋର୍ ଟେକ୍ RS YouTube ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍, ପ୍ଲିଜ୍ ସବସ୍କ୍ରାଇବ୍ କରିନଉନ୍ ଆର୍ ତାର୍ ପାଖେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରୁନ୍, ଯେନ୍ଟା କି ମୁଇଁ ଯେତେବେଲେ ନୂଆ ଭିଡିଓ ଅପଲୋଡ କରମି, ସାଙ୍ଗେ ସାଙ୍ଗେ ଆପଣମାନଙ୍କ ନିକେ ଗୁଟେ ନୋଟିଫିକେସନ୍ ପଲେଇ ଆସ୍ବା। ତ ଚାଲ, ଏଛେନ୍ ଭିଡିଓଟା ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଦେଖୁନ୍, ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ ୟୋନୋକେ ଓପନ୍ କରି କରି। ଦେଖୁନ୍, ମୁଇଁ ଇନେ ଲଗ୍ଇନ୍ କରି ଦଉଛେଁ ଫାର୍ଷ୍ଟ। ଦେଖୁନ୍, ଯେତେବେଲେ ଲଗ୍ଇନ୍ ହେଇଗଲା, ଯେତେବେଲେ ଲଗ୍ଇନ୍ ହେଇ ସାରିଲା ପରେ ଇନେ ଦେଖୁନ୍, ନୂଆ UPI ଦେଇଛେ, ଆଉ ଇନେ ଦେଖୁନ୍, ଫଣ୍ଡ ଟ୍ରାନ୍ସଫର ଅଛେ। ଦେଖୁନ୍, ଫଣ୍ଡ ଟ୍ରାନ୍ସଫର ଇନେ ଅଛେ। ଏଦେ ଫଣ୍ଡ ଟ୍ରାନ୍ସଫରରେ ଆମେ କ୍ଲିକ୍ କର୍ମା। ଫଣ୍ଡ ଟ୍ରାନ୍ସଫରରେ କ୍ଲିକ୍ କଲା ପରେ ଦେଖୁନ୍, ଗୁଟେ ଅଛେ କ୍ୱିକ୍ ଟ୍ରାନ୍ସଫର, ହେଲା, ଆଉ ଗୁଟେ ଅଛେ ସେଣ୍ଡ ମନି। କ୍ୱିକ୍ ଟ୍ରାନ୍ସଫରରେ କାଣାନୁ ଆମେ ଆକାଉଣ୍ଟ ନମ୍ବର ଆଉ IFSC code ଦେଇକରି ସାଙ୍ଗେ ସାଙ୍ଗେ 50,000 ତକ୍ ଅଦର ବ୍ୟାଙ୍କକେ ବି କରିପାରମା ଆଉ SBI ବ୍ୟାଙ୍କକେ ବି କରିପାରମା। ଆଉ ସେଣ୍ଡ ମନି ଯେନ୍ଟା କି ଆମର୍ ବେନିଫିସିଆରୀ ଏଡ୍ କରବାକେ ପଡ଼ସି। ତ ଦେଖୁନ୍, ମୁଇଁ ଗୁଟେ କ୍ୱିକ୍ ଟ୍ରାନ୍ସଫରରେ କ୍ଲିକ୍ କରି କରି ଗୁଟେ ଟ୍ରାନ୍ସଫରଟେ କରୁଛେଁ ଆମର୍ ଓଡ଼ିଶା ଗ୍ରାମୀଣ ବ୍ୟାଙ୍କକେ। ଟିକେ ଲୋଡିଂ ହେବା। ଦେଖୁନ୍, ଲୋଡିଂ ହେଇ ସାରିଲା ପରେ ଇନେ ଦେଖୁନ୍, ସବୁ ବ୍ୟାଙ୍କର ନାଁ ଆସିଗଲା। ଇନେ ଆମେ ସର୍ଚ୍ଚ କର୍ମା ଓଡ଼ିଶା। ଦେଖୁନ୍, ଓଡ଼ିଶା ଲେଖିଦେଲେ ଇନେ ଓଡ଼ିଶାର ଆମର୍ ଯେନ୍ ଗ୍ରାମୀଣ ବ୍ୟାଙ୍କ ଅଛେ, ସେ ବ୍ୟାଙ୍କଟା ଶୋ ନାଇଁ କରବା। ତ ଦେଖୁନ୍, ଟିକେ ତଲକେ ଯିମା, ଓଡ଼ିଶା ଗ୍ରାମୀଣ ବ୍ୟାଙ୍କ ଇନେ ବି ନି ଆସବା। ଦେଖୁନ୍, ତଲେ ଗୁଟେ ଅଦର ବ୍ୟାଙ୍କ, ଅଦର ବୋଲିକରି ଗୁଟେ ଅଛେ, ଅଦର୍ସ ବୋଲିକରି, ଇନେ ଆମେ କ୍ଲିକ୍ କର୍ମା। ଇନେ କ୍ଲିକ୍ କରି ସାରିଲା ପରେ ଦେଖୁନ୍, ଇନେ କ୍ଲିକ୍ କରି ସାରିଲା ପରେ ଇନେ IFSC code ମାଗିଛେ। ଇନେ ଆମର୍ ଯେନ୍ ନୂଆ IFSC code ଅଛେ, ସେଟାକେ ଆମେ ଇନେ ଫିଲ୍ କରିଦେମା। ଦେଖୁନ୍, ଇନେ IFSC code ଦେଇଦେଲା ପରେ ଦେଖୁନ୍, ଆମର୍ ଯେନ୍ ବ୍ରାଞ୍ଚର ନାଁଟା ତଲେ ଶୋ କରିଦେବା। ଦେଖୁନ୍, ଇନେ ବେଲଗାଁ ଲେଖା ହେଇଛେ, ଡିଷ୍ଟ୍ରିକ୍ଟ ବଲାଙ୍ଗୀର, ପିନ୍ ନମ୍ବର ଦିଆ ହେଇଛେ, ହେଲା। ତାପରେ ଇନେ ଆମେ କାଁ କର୍ମା? ଦେଖୁନ୍, ଆମର୍ ସ୍ପନ୍ସରଟା ଯେନ୍ଟା ଅଛେ Indian overseas bank, Indian overseas bank ଏକା ଆସବା, ଯେନ୍ଟା କି ଆମର୍ ଓଡ଼ିଶା ଗ୍ରାମୀଣ ବ୍ୟାଙ୍କର ସ୍ପନ୍ସର ଅଛେ, ସେଥିର୍ଲାଗି ଇନେ ଇଣ୍ଡିଆନ୍ ଓଭରସିଜ୍ ବ୍ୟାଙ୍କ ଲେଖିଛେ। ତାପରେ ଦେଖୁନ୍, ଇନେ ଆକାଉଣ୍ଟ ନମ୍ବର ଦେମା। ଆକାଉଣ୍ଟ ନମ୍ବର ଦେଲା ପରେ ଇନେ ଫେର୍ ଥରେ ରି ଆକାଉଣ୍ଟ ନମ୍ବର ଦେମା, କନଫର୍ମ ଆକାଉଣ୍ଟ ନମ୍ବର ଦେମା। ତାପରେ ଇନେ ନାଁ ଭେରିଫିକେସନ୍ ହେଇଯିବା। ତ ଦେଖୁନ୍, ଆମେ ଫାର୍ଷ୍ଟ ଇନେ ଆମେ ଆକାଉଣ୍ଟ ନମ୍ବର ଦେଇଦେମା। ଫେର୍ ଆଉ ଥରେ ଆକାଉଣ୍ଟ ନମ୍ବର ଦେଇଦେମା। ଦେଖୁନ୍, ଆକାଉଣ୍ଟ ନମ୍ବର ଯେତେବେଲେ ଫିଲ୍ କରିଦେମା, ଇନେ ଅଟୋମେଟିକ୍, ଦେଖୁନ୍, ଅଟୋମେଟିକ୍ ତ ନାଁ ନାଇଁ ଆସଲା, ଇନେ ମ୍ୟାନୁଆଲି ଟାଇପ୍ କରବାକେ ପଡ଼ବା। ଦେଖୁନ୍, ଇନେ ଟିକେ ଲୋଡିଂ ହେବା। ଭେରିଫାଏ ଯଦି ନାଇଁ ହେଲା, ନାଇଁ ଆସଲା ନା ବେଲେ ଇନେ ମ୍ୟାନୁଆଲି ଆମକୁ ନାଁ ଫିଲ୍ କରବାକେ ପଡ଼ବା। ତ ଇନେ ଆମେ ନାଁଟା, ଆକାଉଣ୍ଟ ହୋଲ୍ଡରର ତାର୍ ନାଁଟା ଇନେ ଫିଲ୍ କରିଦେମା। କଷ୍ଟମରର ନାଁ ଫିଲ୍ ହେଇ ସାରିଲା ପରେ ଟିକେ ତଲକେ ଯିମା। ଯଦି ଆପଣମାନେ ଇନେ ଯଦି ସେଭ୍ରେ କ୍ଲିକ୍ କରବାକେ ଚାହୁଁଛନ୍ ବେଲେ ଇନେ ଆମେ ଓକେ କର୍ମା ବେଲେ ଆମର୍ ସେଭ୍ ହେଇଯିବା। ଇନେ ନିକ୍ ନେମ୍ଟେ ଦେଇଦଉଁ, ବେନିଫିସିଆରୀ ଇନେ ଏଡ୍ ହେଇଯିବା, ହେଲା। ଆମେ ସେଭ୍ କରବାର୍ ଲାଗି ନି ଚାହେଁବାର୍, ସେଥିର୍ଲାଗି ଆମେ ଇଟାକେ କାଟିଦେମା। ତ ଇନେ ଦେଖୁନ୍, ତାପରେ ଇନେ ଟ୍ରାଞ୍ଜାକ୍ସନ୍ ଡିଟେଲ୍ ବୋଲଛେ, ଇନେ ଏଛେନ୍ ଆମେ ଏମାଉଣ୍ଟ ଦେଇଦେମା। ଦେଖୁନ୍, ଇନେ ଡାଇରେକ୍ଟ 50,000 ତକ୍ ଆମେ ଟ୍ରାନ୍ସଫର କରିପାରମା। ମୁଇଁ ଏଛେନ୍ ଦେଖୁନ୍ 100 ଟଙ୍କା ଗୁଟେ ଟ୍ରାନ୍ସଫର କରୁଛେଁ। ତ 100 ଟଙ୍କା ଏନେ ଆମେ ଦେଇଦେମା। ତାପରେ ଏନେ ପର୍ପୋଜରେ ଆମେ ଦେମା, ରେଣ୍ଟରେ କ୍ଲିକ୍ କରିଦେମା, ଠିକ୍ ଅଛେ। ପ୍ରୋସିଡ୍ରେ କ୍ଲିକ୍ କର୍ମା। ପ୍ରୋସିଡ୍ରେ ଯେତେବେଲେ କ୍ଲିକ୍ କର୍ମା, ଦେଖୁନ୍, ଏନେ ରିଭ୍ୟୁ ଆସିଯିବା, ରିଭ୍ୟୁ ଟ୍ରାଞ୍ଜାକ୍ସନ୍ ହେଲା। ଆଉ ଏନେ ଡିଟେଲଟା ଆସିଯିବା। ତାପରେ ଆମେ ଏନେ କାଣା କର୍ମା? ଏନେ କ୍ଲିକ୍ କର୍ମା। କ୍ଲିକ୍ କରି ସାରିଲା ପରେ କନଫର୍ମରେ କ୍ଲିକ୍ କର୍ମା। ଦେଖୁନ୍, କନଫର୍ମରେ କ୍ଲିକ୍ କରି ସାରିଲା ପରେ ଏନେ ଏମ୍‌ପିନ୍ ମାଗବା, ଏନେ ଆମର୍ ଏମ୍‌ପିନ୍ଟା ଦେଇଦେମା। ଆଉ ତାପରେ ଆମେ ସବମିଟ୍ରେ କ୍ଲିକ୍ କର୍ମା। ଯେତେବେଲେ ସବମିଟ୍ରେ କ୍ଲିକ୍ କର୍ମା, ଟ୍ରାଞ୍ଜାକ୍ସନ୍ ଇନ୍ ପ୍ରୋଗ୍ରେସ୍ ଲେଖବା। ଟିକେ ଲୋଡ଼ିଂ ହେଲା ପରେ ଦେଖୁନ୍, ଆମର୍ ଯେନ୍ ଫାଇନାଲ୍ ଟ୍ରାଞ୍ଜାକ୍ସନ୍ଟା ଅଛେ, ଫେଲ୍ଡ ବତାଲା। ତ ଦେଖୁନ୍ ଫ୍ରେଣ୍ଡ, ଆମର୍ ୟୋନୋରୁ ଯେତେବେଲେ ଆମେ ଟ୍ରାଞ୍ଜାକ୍ସନ୍ ଓଡ଼ିଶା ଗ୍ରାମୀଣ ବ୍ୟାଙ୍କକେ କରୁଛାଁ, ସେଟା ଫେଲ୍ଡ ହେଇଯାଉଛେ। ତ ଏଟା ନୂଆ ଅପଡେଟ୍ ଆଇବାର ପରେ ମୁଇଁ ଫେର୍ ଥରେ ଗୁଟେ ନୂଆ ଭିଡ଼ିଓ ବନେଇ କରି ଆପଣମାନଙ୍କୁ ଦେଖାମି। ଆଉ ଆମେ କେନ୍ତା କରି ୟୋନୋ ଲାଇଟ୍ SBIରୁ କେନ୍ତା କରି ଓଡ଼ିଶା ଗ୍ରାମୀଣ ବ୍ୟାଙ୍କକେ ଟ୍ରାନ୍ସଫର କର୍ମା, ସେ ବିଷୟରେ ମୋର୍ ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ କହୁଛେଁ। ଯେନ୍ ମାନକେ ବି ଇ ଭିଡ଼ିଓଟା ଭଲ୍ ଲାଗଲା, ସେମାନେ ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଉ ସେୟାର କରୁନ୍ ଆର୍ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ଜୟ ହିନ୍ଦ, ଜୟ ଭାରତ, ଜୟ ମା ସମଲେଇ, ଜୟ ମା ଘଣ୍ଟା।